ହ୍ୟାଲୋ ଦୋସ୍ତ, ଚାଲ ମୁଇଁ ହୀରାକୁଦ ଡ୍ୟାମ୍ କେ ଆସିଛେଁ। ଚାଲ ମୁଇଁ ଦେଖାମି କେନ୍ତା ଭିଉ ମାନେ ଅଛେ ଯେ। ଆର୍ ନି କାଁ ମୁଇଁ ଇନେ ଦେଖବାର୍ ଲାଗି ପାଇଛେଁ, ପୁରାପୁରି ସୁଖା ସୁଖା ପଥର ମାନେ ଅଛେ, ପାନ୍ ବି ନି କାଁ କମି ଯାଇଛେ, ଗେଟ୍ ମାନେ ବି ନି ଖୁଲବାରେ। ଚାଲ ମୋର୍ ଭିଡିଓ କେ ଦେଖ, ପଛାଡ଼େ ଦେଖ। ଦେଖୁଥିବେ, ଯେନ୍ ଆଡ଼େ ଦେଖିଲେ ନି କାଁ ଖାଲି ସୁଖା ସୁଖା ପଥର ଅଛେ, ଆର୍ ପୁରାପୁରି ଡଙ୍ଗର ମାନେ ସବୁ ଦିଶୁଛେ। ଦେଖ, ମଚାଡ଼େ ଅଛେ ଯେ। ଆର୍ ଦେଖବାର୍ ଲାଗି ପାଇନି, ଦୁଇଟା ଭାଇ ଆସିଛନ୍ ଆମର୍ ବୁରୋମୁଣ୍ଡାରୁ, ଆମର୍ ଯେନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ ଆସିଛନ୍। ଚାଲ ଦେଖୁନ୍, ଇଆଡ଼େ ଗୁଟେ ଶୁଇଛନ୍ ଭାଇଟେ, ଗୁଟେ ହଉଛନ୍ ଆଦେ ଭାଇଟେ, ଇଟା ବସି ଦେଇଛନ୍, ହଇରାଣ ହେଇଯିକରି ବୁଲି ଯାଇଛନ୍। ଦେଖବାର୍ ଲାଗି ପାଇଛେଁ। ଚାଲ ଭାଇ କାଣା କହୁଛନ୍ ଯେ ଶୁନମା। 5 ବର୍ଷ ପରେ ଆଇଛୁଁ ଆମେ। ଯେତେବେଳେ ଆମର ଆଶା ଗୁଟେ ଥିଲା, ପାଣି ପୁଣା ଥିବା ବୋଲିକିରି ଭାଇକେ ଟିକେ କହେନୁ ଆମେ, ଚାଲ ଡ୍ୟାମ୍ ଆଡ଼େ ଟିକେ ବୁଲି ଯିମା ବଏନୁ ଯେ, ଯେତେବେଲେ ଆସୁନୁ ବୋଲେ ପାଏନ୍ ପୁନି ତ ଛଡ଼ା ନି ହେଇ ଗେଟ୍ରେ। କାଁ କର୍ମା, ଆମର୍ ଭାଗ୍ୟ ଖରାପ। ଆରୁ ବାକି ଯାହା କହେବେ କିନି ଆମର୍ ମିଥୁନ ଭାଇ କହେବେ। ସେ ବର୍ତ୍ତମାନ କିନି ଟିକେ ଶୁଇଛନ୍, ଟିକେ ରେଷ୍ଟ କରୁଛନ୍, ଖାଇ ପିଇ କରି। ସେମାନେ କାଣା କହେବେ ଟିକେ ଶୁନୁନ୍ ତାକର୍। ବୁଲବାର୍ ଲାଗି ଗୁଟେ ଜାଗାଟେ, ଯେନ୍ଟା କି ଲୋକ୍ ବହୁତ ଦୁରିଆ ଦୁରିଆରୁ ଇ ଜାଗାକେ ବୁଲବାର୍ ଲାଗି ଆଏସନ୍। ଇଟା ଗୁଟେ ଏନ୍ତା ଜାଗାଟେ ଏ, ଯେନ୍ଟା କି ପଶ୍ଚିମ ଓଡ଼ିଶାର ଲାଗି ଗୁଟେ ଗର୍ବର କଥାଟେ କହେବାର୍ ଲାଗି ଗଲେ। ବାକି ଏବେ ଯେନ୍ଟା କି ପାଣି ନି ଛାଡ଼ବାର୍, ଗେଟ୍ ମାନେ ବନ୍ଦ ଅଛେ। ବାକି ଇଟା ଦେଖିଥ, ଯେନ୍ ଟାଇମରେ ପାଣି ଛାଡ଼ସନ୍, ଆମେ ଇଟା ଯେନ୍ ଜାଗା ଥି ଅଛୁଁ, ଇନକେ ଆମେ ସପନରେ ବି ପାଣି ଛାଡ଼ଲେ ନାଇଁ ଆସିପାରୁ। ଆଉ ଇଟା ଗୁଟେ ଏନ୍ତା ଭଲ୍ ଜାଗାଟେ ଏ, ଯେତେ ବି କପଲ ବି ଆଏସନ୍, ଯେତେ ଫ୍ୟାମିଲି ଟୁର୍ ବି କରସନ୍, ଯେତେ ପିକନିକ୍ ସ୍ପଟ୍ ବି ଅଛେ ଇ ପାଖରେ, ସବୁ କିଛି ଇ ପାଖରେ ପାଇବ ଦେଖବାର୍ ଲାଗି। ଆଉ ପଶ୍ଚିମ ଓଡ଼ିଶାର ହୀରାକୁଦ ଡ୍ୟାମ୍ କହିଲେ ସମସ୍ତେ ଜାନସନ୍ ଇଣ୍ଡିଆର। କହୁଛେ ସେ ସବୁଆଡ଼େ ଦେଖାବି ଏବେ ଯେ କେନ୍ତା ଅଛେ ନଜାରା। ଦେଖୁଛ, ଡେଗବାର୍ ଲାଗି ସାହସଟା ନି ପୁରଲା ଏ, ଯେନ୍ତା ସ୍ପିଡ ପାନ୍ ହଉଛେ ପୁରାପୁରି, ପୁରା 100ର ସ୍ପିଡରେ ପାଣି ଗତି କରୁଛେ ପୁରାପୁରି, ଦେଖୁଥିବେ। ଲେକିନ୍ ସାଇଡରେ କମ୍ କମ୍ ପାନ୍ ହଉଛେ, ଲେକିନ୍ 100 ସ୍ପିଡରେ ପାନ୍ କେନ୍ତା ଯେତେ ସ୍ପିଡ ଯାଉଛେ ନି, ପୁରା ସାହସ ନି ପୁରଲା ଭାଇର। ପୁରା ଡେଗି ଦେଲା ଭାଇଟା, ପଲେଇ ଗଲେ। ଦେଖୁଥିବେ, ଭିତରକେ ଯାଉଛନ୍।